ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତକେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଯା ମୁଣ୍ଡ କଟର କରୁଛେ, ଯା ତେଲ୍ ଟିକେ ଲଗେଇ ପକାବୁ ଯା। କଟର? ହଏ, ହଏ, କଟର କରୁଛେ। ତ ମୁଇଁ କେବେ ନି ଲଗା ହେ। କାଏଁ ଯେ ନି ଲଗାବୁ ରେ? ତୁଇ ତ ନି ଲଗା ଦୁ। ଯା, ଇଛନ୍ ଲଗେଇ ପକାବୁ ଯା। ତୁଇ ଲଗା ଦୁ। ହଁ, ଯା ଆନବୁ, ଲଗେଇ ଦେମି ଯା। କେଁ ତେଲ୍? ମତେ କିନି ଶୁଇଥିଲେ ବି କିନି ମତେ ସେ କାମର ସପନ ଆସୁଛେ ଜାନିଛ। ଫେର୍ ଝଚକି କରି ଉଠୁଛେ ଯେ କାମ ଅଛି। ମରିଯିବ ଯେନ୍ ଲାଇଫ୍ ଜିଉଛେ ଯେ ମୁଇଁ ଖାଲି କାମ କାମ ହେଇ। ସପନ ଦେଖସି। ମୁଇଁ ଦିନ ବେଲିଆ ବି ସପନ ଦେଖସି। ଇଛନ୍ ଜଷ୍ଟ ସପନ ଦେଖିକରି ଉଠିଛେ ମୁଇଁ, ଖାଲି କାମ କରୁଛେ ବୋଲି ସେଟା ବି। ମୁଇଁ କିନି ଗୁଟେ ରିଲ୍ସଟେ ଦେଖିନି ବଲ ତ, ଯେ ସେନ କହୁଥିଲା କିନି ଯେ ଆମେ ଯାହାକେ ପାଇସୁଁ ତାହାର କଦର ନାଇଁ କରୁଁ, ଆର୍ ଯାହାକେ ନାଇଁ ପାଉଁ ତାହାର ଲାଗି ଝୁରି ଝୁରି ମରୁଥିସୁଁ ବୋଲି। ତ ଆମେ କିନି ଯାହାକେ ଝୁରି ଝୁରି କରି ବି ପାଇଥିସୁଁ କିନି, ତାକେ ପାଇଲା ପରେ ବି ତାର୍ କଦର ନାଇଁ କରୁଁ। ଆମର୍ ସ୍ୱଭାବ ହିଁ ହେଇଟା ହେ। ସବକର୍ ସାଙ୍ଗେ ଯାହାକେ ଲଢ଼ି କରି ପାଇଥିସୁଁ କିନି, ତାହାର ବି କଦର ନାଇଁ କରୁଁ। ଧୀରେ ଧୀରେ କିନି କିଛି ଏନ୍ତା କଥା କହିଦେବେ, ଧୀରେ ଧୀରେ କିଛି ଏନ୍ତା ବ୍ୟବହାର କରିଦେବେ କିନି, ଧୀରେ ଧୀରେ କିନି ମନ୍ ବି ଭାଙ୍ଗି ଯାଏସି। ଆର୍ ସେ ଲୋକର୍ ପ୍ରତି କିନି ଯେନ୍ ଭାବନାଟା ଥିସି ନାଇଁ କେଁ, ବହୁତ ପହଲା କାନ୍ଦି ଲାଗ୍ସି ଯେ ମତେ ଏନ୍ତା କହିଲେ, ମତେ ହେନ୍ତା କହିଲେ, ଆଗ ମତେ ଏନ୍ତା କେତେ ଭଲ୍ କହୁଥିଲେ। ମାନେ 100ଟା ଭଲ୍ ଗୁଣ୍ ନାଇଁ ଦିସେ, ଗୁଟେ ଖରାପ୍ ଗୁଣ୍ ସବକର୍ ଦକ୍ କରି ଦିସି ଯାଏସି, ଜାନିଛ? ଯେନ୍ତା କି ପୁରା 100ଟା, ମାନେ ଗୁଟେ ଭୁଗା ଚାଉଲ୍ ଭିତରେ ଗୁଟେ କଲା ଚାଉଲ୍ ଯେନ୍ତା ଦକ୍ କରି ଦିସି ନାଇଁ ଯାଏସି, ହେନ୍ତା। ସେତେବେଲେ କିନି ଭଲ୍ ଗୁଣ୍ ବେଲେକେ ତାରିଫ୍ ନାଇଁ କରନ୍, ଲେକିନ୍ ଖରାପ୍ କିଛି ଯଦି ହେଲା ବେଲେ ଝଟ୍ ସେ କହିଦେସନ୍। ଧୀରେ ଧୀରେ କିନି ଯେତେବେଲେ ମନ୍ ଭାଙ୍ଗି ଯାଏସି ନିଆ, ଆର୍ ସେ ଲୋକରୁ ଦୂର୍ ହେବାଟାରେ ଯେନ୍ ଖୁସି ମିଲସି, ପାଖେ ଥିଲେ ସେ ଖୁସିଟା ନାଇଁ ମିଲେ। समझदार लोग की इशारा काफी। ଯାହାକେ ଦିନଟେ ପାଇବାର୍ ଲାଗି ଲୋକର୍ ସାଙ୍ଗେ ଲଢୁଥିବ, ସେ ଲୋକର୍ ନୁ ଦୂର୍ ହେବାର୍ ବି କେତେ ଖୁସି ଲାଗ୍ସି, କାଣା କହେମି। ଆନଲୁ ତେଲ୍? ତେଲ୍ ଆନଲୁ? କେଁ ତେଲ୍ କହିଲେ ତ ଆନମି। ତୁଇ ଯେଁ ତେଲ୍ ବି ଆନ୍ ଯା, ହେନ ଯା, ପଟା କେରେଟ୍ ଥି ଥିଲା ଯା। ଏନିକେ ବ୍ରଣ ଗୁଟେ ବାହାରିଛେ। ତ ଆପଣମାନଙ୍କ ସାଙ୍ଗେ କେନ୍ଟା ବିତିଛେ କହେବେ ଜରୁର୍ ସେ। ମୁଇଁ ଜାନିଛେ କିଛି ଲୋକ୍ ନୁକାସନ୍। ହେ ମା, ମତେ କିନି ଆଏଖ୍ ଜଲି ଯାଉଛି। ଏ ଭାଇ, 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 ଭାଇ। ମୀନକେ ଦେଖ। ଯେନ୍ ମତେ ଗଦବଦ ଗଦବଦ ଭାଗି ଆସିଛି ଯେ। ତେଲ୍ ଲଗଉଛେ। ଶୀତ୍ ମାସେ ଇଟା ନା ତେଲ୍ ମନକର୍ ହାଲତ। କେନି ଯିବା ଗୋ ମା? ଉଠ, ମୁଇଁ ଯାଏସି, ନୁଡ଼ା ଘସି ଯାଏସି। ମୁଇଁ ବି ଘସବି। ଚାଲ୍। ଚାଲ୍। ତୁଇ ତୋର୍ ମୁହଁକେ ଘସ୍ ଆର୍ ସଫା କର୍ ଯା, ବୋରୋ ପ୍ଲସ୍ ଲଗେଇଦେମି। ନାଇଁ, ମୁଇଁ ବି ନାଇଁ ଲଗାବି ତ ତଙ୍ଗ। ମୁହଁ ଇଟା କିନି ବୋରୋ ପ୍ଲସ୍ ଲଗାଲେ ବି ଫାଟୁଛି, ନଡ଼ ମୁଇଟା ସିଗନ୍ ନା କିଟା। ଇ ଭିଡ଼ିଓ ଦେମି ଛାଡ଼ି, ତୁଇ ବଡ଼ ହେଲେ ଦେଖିଲେ କିନି, ମା ମତେ ସିଗନ୍ ନାକି ବୋଲୁଥିଲୁ ତୁଇ ଭିଡ଼ିଓ ତି ବୋଲୁ। ଏ ମାମା, ନାଇଁ କେ ଆମର ଭିଡ଼ିଓ ଏନ୍ତା କର ପିଟି, ଥାଇ, ଥାଇ। ମତେ ପିଟଲୁ ବେଲେ ମୁଇଁ ତୋର ମା ଏ, ଜାନୁଛୁ ତ? ଇ ଜିନିଷଟା ନାଇଁ ଭୁଲବୁ। ଭୁଲବି। ବାନ୍ଧି କରି ଖରା ତି ପକେଇ ଦେଇଥିମି, ଆର୍ ଭାଷା ନାଇଁ ତି ଟାଙ୍ଗି ଦେଇଥିମି, ସୋର୍ ପାଇବୁ। ଟାଙ୍ଗି ଦେଇଥିବୁ, ମକେ ବି ହେନ୍ତେ ବି ଭୋକ୍ ନାଇଁ। ଶୁନ୍, ଶୁନ୍, ମୁଇଁ କେତେ ବଦମାସ ଥିନି ଯେ କିନି, ତୋର ଆଇ ମତେ କିନି ହେନ୍ତା ଖରା ତି କିନି ଗୋଡ଼ ହାତ କେ ବାନ୍ଧି କରି ପକେଇ ଦେଇଥିଲା। କେନ୍? ତୋର ଦିଦି। ଲିମପଡ଼ାର ତୋର ଦିଦିକେ ପଚରାବୁନୁ। ହଁ। ତୁଇ ପରେ ଏନ୍ତା କର, ଆମ୍ମାକେ ବାନ୍ଧି କରି ପକେଇ ଦେଇଥିଲୁ ପରେ ଖରା ତି ବୋଲବୁ ତ। ମୁଇଁ ନି ହେଇଥି ତାଲକେ। ମୁଇଁ ତୋର ଏଡ଼କି ଥିନି ଭକୁଆ, ତୁଇ କେନ୍ତା ରହେବୁ? ହଁ। ମୁଇଁ କାଲ ପେଟ ଭିତରେ ଥିଲି। ତୁଇ ତ ହେ ସ୍ୱର୍ଗେ ଥିଲୁ, ଇନ୍ଦ୍ର ହେଇଥିଲୁ। ଅଂଶିକାର ଭିତରେ ମୋର୍ ବଚପନ ଦିଶେ ମତେ। ଜବରଦସ୍ତ ମେହମାନ ଏଇଟା। ଚାଲ, ନୁଡ଼ା ନୁଡ଼ି ଘସି ଯାଏସି ମୁଇଁ। ମୁଇଁ ବି ଯିବି। ତ ମୁଇଁ ବି ଘସିବି ଲୁଲା। ଖୁଜାଉଛି। ଖର୍ସି ଟିକେ କିନି ମୁଇଁ ଗଲି ହେଁ ଆରୁ ଏନ୍ତା କିନ୍ଦ୍ରିଲି, ତାପରେ ବେଟଲି। କାଲକେ ବୁଧବାର କିନି, ତ ଇଟା ହଉଛେ ମଙ୍ଗଳବାର ଦିନର ଭିଡିଓ। ତ ଲୋକ୍ କିନି ରଖିଥିସନ୍ ଖର୍ସି ମାନେ ନୁଡ଼ା ନୁଡ଼ି ଘସବାର୍ ଲାଗି। ତ ବେଟନି ଆର୍ ଗଦବଦ୍ ସିଧା ଭାଗି ଆସନି। ଆରୁ ଇନ ଆସଲା ପରେ କିନି ଯେନ୍ କାଥି ନେଇ ଇ କରିଥିନି କେଁ, ସେ ଲିପିଥିନି, ସେ କାଥିକେ ଆଏଜ୍ ମୁଇଁ ମାଏଟ୍ ଲିପଲା କାଥିକେ ନୁଡ଼ା ଘସି ଦଉଛେଁ। ମାନେ ଫାଟବାର୍ ଷ୍ଟାର୍ଟ ହେଇଯାଇଥିଲା ନି କିନି, ଚକଡ଼ା ଚକଡ଼ା କରିକିନି ଫାଟି ଫାଟି ବସୁଥିଲା ନା, ତ ଖର୍ସି ଯଦି କିନି ଏନ ଘସି ଦେଲେ କିନି ଫାଟବାଟା ଇଟା ହେଇଯିବା, ନାଇଁ ଫାଟେ ନା ବୋଲଛେଁ ବଲ ତ। ଆଉ ଏନ ମୁଇଁ ଘସି ପକଉଛେଁ, ଧର୍ ସକଲ୍ କରି ଉପରକେ ଚଘନି ଆରୁ ଘସିନି, ତାପରେ ଏବେ ତଲକେ ବି ଘସି ପକଉଛେଁ। ତ କାଲକେ ଲକ୍ଷ୍ମୀ ବସାବାର ଅଛେ, ତ ଆଏଜ୍ କିଛି କରିଦେଇଥିସି, ତ କାଲକେ ଫେର୍ କିଛି ବାକି କାମ୍ କରମି ବାକି ଥିଲାଟା। ତ ସେଥିର୍ ଲାଗି ଆରୁ ଆପଣମାନେ ଲକ୍ଷ୍ମୀ ବସଉଛନ୍ କି, ଇଟା କେତେ ନମ୍ବର ପାଲି ହେଲା, ଜଲ୍ଦି ଜଲ୍ଦି କମେଣ୍ଟ କରବେ। ତ କେତେ ନମ୍ବର ପାଲି ହେବା ଯେ? ତ ଆପଣମାନେ ବି ବସଉଛନ୍ କେଁ ଲକ୍ଷ୍ମୀ, ସେୟାର କରବେ ମୋର୍ ସାଙ୍ଗେ। ତ ନୁଡ଼ା ଘସଲା ବେଲେ କିନି ମୋର୍ ଟୁଣେ ଛିଟକି ଯାଉଥିଲା, ମୋର୍ ମୁଡ଼େ ଛିଟକି ଯାଉଥିଲା, ମୋର୍ ଡ୍ରେସ୍ ଥି ଛିଟକି ଯାଉଥିଲା, ଜାନିଛ, ସେ ଖର୍ସି ପାଏନ୍। ତ ଫିର୍ ବି ତ ଇଟା କିନି ଭଗବାନର ଆଶୀର୍ବାଦ ପରେ ଏନ୍ତା ମାନେ ମୋର୍ ମା କହେ ବଲ ତ, ଖୁଜଲା ଲୋକକେ ଯାଇକିରି ଖର୍ସି ଟିକେ ମିଲସି ଆର୍ ନାଇଁ, ମାନେ ଯେନ୍ ପୁଣ୍ୟ କରିଥିସି ତାହାକେ ମିଲସି ଆର୍ ନାଇଁ, ପୁଣ୍ୟ କଲା ଲୋକକେ ନାଇଁ ମିଲେ ଖର୍ସି ବୋଲିକରି। ମାନେ ମୁଇଁ କିନି ମୋର୍ ମା ଘରତି ଥିଲା ବେଲେ କିନି ଖର୍ସି କିଛି ବି ନାଇଁ ଥାଇ କିନି, ତ ହେଥିର୍ ଲାଗି ହେନ୍ତା ବୋଲେ। ଆରୁ ଇଟା ଦେଖୁଛୁ, ତୋର୍ ଆଇ ମତେ ଦେଇ କରି ଯାଇଛନ୍ ଇଟା, ଜାନିଛୁ ବୋଲବା। ତ ମାନେ ଆମର୍ ଥି ଗାଏ ଗୋରୁ ଖୁବ୍ ସାରା ଥିଲା କିନି, ତ ଖର୍ସି କେ ନେଇ ଛିଉତେ। ତ ଭଗବାନ ଯାହାକେ ଚାହେଁସି ନେକେ ତାହାକେ ଖର୍ସି ଟିକେ ଦେସି, ନାଇଁ ହେଲେ କିନି ଖର୍ସି ଟିକେ ବି ନାଇଁ ଦିଏ ବୋଲିକରି। ତ ହଁ, ତତେ ଏଖା ମିଲୁ ବୁଆ, ଦରକାର୍ ନାଇଁ ଆମକେ ବୋଲିକରି। ତ ଇଟା ଭଗବାନ ଚାହିଁଛେ ବାଗି ଲାଗୁଛେ ମତେ ଆରୁ। ତ ସବୁ ଆଡ଼କେ ଘସି ଦେନି ବୋଲ ତ, ଭୁଇଁକେ ନାଇଁ ଘସବାର୍, ଏନ୍ତା ଟିକେ ଖାଲି ବସ୍ ଘସଲା ଘସଲା ଏନ୍ତା ରେତି ଦେଇଛେଁ। କାଲକେ ଘସମି ବାକିଟାକେ। ତ ବସ୍ ସରଲା। ତାପରେ ଇନ ଆସଲି, ଚୁଆଁ ସାଲକେ ମୋର୍ ଡ୍ରେସ୍ ମନ୍ଥି ବି ଛିଟକି ଯାଇଥିଲା, ତ ଟିକେ ବାକି ଫାପରି ଦଉଛେଁ ଏଟାକେ। ଆର୍ କାଏନ ଏଛନ୍ ଆର୍ ପାଲ୍ଟି ଯିମି କହ ତ? ଖର୍ସି ସ୍ମେଲ୍ କିନି ମତେ ବିଲକୁଲ ଭଲ୍ ନାଇଁ ଲାଗୁଥିଲା, ଲେକିନ୍ ଏବେ କିନି ହେନ୍ତା ଆଦତ୍ ହେଇଗଲା ନା, ଆରୁ ଧୀରେ ଧୀରେ ସବୁ ଜିନିଷ୍ର ବି ଆଦତ୍ ହେଇଯାଏସି। ଭଲ୍ ଜିନିଷ୍ ହଉ କି ଖରାପ୍ ଜିନିଷ୍ ହଉ, ଖର୍ସି ଖରାପ୍ ନାଇଁ କହେବାର୍ ବୋଲ ତ, ଭଲ୍ ଜିନିଷ୍ ହଉ କି ଖରାପ୍ ଜିନିଷ୍ ହଉ, ଯାହା ବି ହେଇଥାଉ, ତ ଧୀରେ ଧୀରେ କିନି ଦୁଃଖ୍ର ବି ଆଦତ୍ ହେଇଯାଏସି, ଧୀରେ ଧୀରେ ସୁଖ୍ର ବି ଆଦତ୍ ହେଇଯାଏସି। ତ ଧୀରେ ଧୀରେ ମତେ ଖର୍ସିର ସ୍ମେଲ୍ର ବି ଆଦତ୍ ହେଇଗଲା ନା, ତ ମତେ ଏବେ ହେନ୍ତା କିଛି ବି ନାଇଁ ଲାଗେ। ତ ବସ୍ ଇନ ତାପରେ ମୁଇଁ ଗୋଡ଼୍ ହାତ୍କେ ଧୁଇ ପକାଲି, ଆରୁ ସାବୁନ୍ରେ ମୁହୁଁ ଟିକେ ବି ଧୁଇ ପକଉଛେଁ। ଅଲଗ୍ ସାବୁନ୍ଟେ ଲଗଉଛେଁ ଇଥର ଯେ କିନି ଯଦି ମୋର୍ ମୁହୁଁ ଫେର୍ ଫେସ୍ ୱାଶ୍ ସରି ଯାଇଛେ କିନି ମୋର୍, ହେଥିର୍ ଲାଗି କେନ୍ ଆଡ଼େ ତ ଯିବାର୍ ନାଇଁ ତ ଆନି ନି ପାରବାର୍। କାହିଁ ଯଦି ଯିମି ବେଲେ ଆନ୍ମି। ତ ବସ୍ ଏଟା ଥିଲା କଥା। ବାକି ସାବୁନ୍ ବି କିନି ପିୟର୍ସ, ଇଟା ଅଲଗା କେନ୍ ପିୟର୍ସ ଗୁଟେ ମା ଦେଇଥିଲେ। ତ ଇଟା ଭଲ୍ ଲାଗୁଛେ ମାଖବାର୍ ଲାଗି, ତ ହେଥିର୍ ଲାଗି ତ ମୁହୁଁ ଧୁଉଛେଁ, ଆରୁ ଭଲ୍ ନାଇଁ ଲାଗୁଥିଲେ ଲୋକ୍ ଦେଲାଟା ସବୁଟା ମତେ ଭଲ୍ ଲାଗ୍ସି। ଗୁଟେ କଥାଟେ ମୋର୍ ମନ୍ ଭିତରେ ଆସୁଛେ, ତ ଖରାପ୍ ୱେରେ କିଛି ନାଇଁ ନେବେ। ବସ୍ ଖାଲି ଟିକେ ମୁଇଁ କହୁଛେଁ ବଲ ତ, ଯେନ୍ଟା କି ଆପଣମାନଙ୍କର କିଛି ରାୟ ଅଛି ବେଲେ ମତେ ଜରୁର ସେ ଜଣାବେ। ଆକ୍ଚୁଆଲି କିଛି ଭିଡିଓ ଦେଖିକରି ବି କହିପାରବେ, ଲେକିନ୍ ଯେତେବେଲେ କିନି ଶାଶ୍ ଶ୍ୱଶୁରର୍ କିଛି ବି ଦୁଃଖ୍ ହେସି କି ଜରମୁଡ଼୍ ହେସି କି କେବେ ରାନ୍ଧି ବାଟି କରି ବି ନାଇଁ ଦେଲେ, ଲୋକ୍ କହେସନ୍ ଯେ କିନି ପିଲା ପାଇଥିଲା ବୋଲି ସିନା ଖଟି ଆସିଲୁ, ପିଲା ନାଇଁ ପାଇଥିଲେ କେନ୍ତା କରିଥିତୁ ବୋଲିକରି। ତ ସତ୍ କଥା ଏ, ପିଲା ପାଇଥିଲେ ବୋଲି ଆଏସୁଁ ଆରୁ ସେମାନଙ୍କର ସେବା ବି କରସୁଁ। ହଁ, ସେଟା ଅଲଗା କଥା ଯେ ଆମକେ କେବେ ନିଜର୍ ନାଇଁ ଭାବନ୍, ଫିର୍ ବି ଆମେ ସବୁଦିନକେ ସେବା କରସୁଁ। ଆରୁ 100 ଦିନର୍ ଭଲ୍ ଗୁଣକେ ନାଇଁ ଦେଖନ୍, ଗୁଟେ ଦିନର୍ ଖରାପ୍ ହି ଜିନିଷ୍କେ ଦେଖିଦେସନ୍। ଧର, ତମେ ସବୁଦିନ କିନି ତୁନ୍ ଶାଗ୍ ଦଉଛ, ତମେ ଜାଣା ବେଲେ ହେଟା କରିଦଉଛ, ଭଲ୍ ପୁରା ମାନେ ଇଟା ପରଫେକ୍ଟ ବହୁ। ଯଦି ଗୁଟେ ଦିନ କିଛି ବି ପ୍ରୋବ୍ଲେମ୍ ହେଲା କି କିଛି ବି ହେଲା, ତମକେ ଦେହ ଖରାପ ହେଲା, ତମେ ଧର ତାକର୍ କିଛି ଖାତିରଦାରୀ କରି ନାଇଁ ପାରଲ, ତ ସେତେବେଲକେ ତମକେ ଟାଇଟେଲ୍ ଦେଇଦେସନ୍ ଯେ ସେ ଗୁଟେ ଖରାପ ବହ, ମାନେ କେବେ ବି ଆମକେ ନାଇଁ ପଚାରେ। କିନି କହ? ତ ସେତେବେଲେ କହେସନ୍, ପ୍ରାୟ ଲୋକ୍ କହେସନ୍, ଆମର୍ ଗାଁ ଗହଲିରେ ବି କହେସନ୍, ପିଲା ପାଇଥିଲା ବୋଲି ସିନା ଖଟି ଆସିଲୁ, ନାଇଁ ହେଲେ କେନ୍ତା ଖଟି ଆସିଥିତୁ ବୋଲିକରି। ତ ସେମାନେ ତ ପିଲା ପାଇଥିଲେ ଠିକ୍ ଅଛେ, ଆମର୍ ବୁଆ ମା କାଣା ଆମକେ ଅନଲାଇନ୍ ମଙ୍ଗେଇଥିଲେ କି କେନ୍ ଗଛେ ତୁଲି ଆନିଥିଲେ, ଯେନ୍ତିକି ମେହନତ୍ ନାଇଁ ଲାଗିଥାଇ? ଆମର୍ ବୁଆ ମା ବି ତ ଆମକେ ପାଇଥିଲେ। ହେଁ, ତ ଗୁଟେ ପିଲାର୍ ବେଲେ ଆର୍ ଗୁଟେ ବହର୍ ବେଲେ ଚିନ୍ତାଧାରା କେନ୍ତା ଚେଞ୍ଜ ହେସି ଦେଖ। ଯଦି କିନି 100ଟା ଭୁଲ୍ ଯଦି ପିଲା କଲା ବେଲେ କିନି ମୋର୍ ପିଲା ବିଲକୁଲ୍ ଭଲ୍, ମାନେ ଟିକେ ବି ଖରାପ୍ ନାଇଁ ନା। ଆର୍ ଗୁଟେ ବହ ଯଦି କିନି ଗୁଟେ ବି ଭୁଲ୍ କରିଦେଲା ବେଲେ ସେ ପୁରା ଖରାପ୍, ସେ ହେନ୍ତାଟା ଏଖା ଏ। ଇଜ୍ଜତ୍ ବିକବାର୍ ଆଗରୁ କିନି ଥରେ ବି ନାଇଁ ଭାବନ୍, ଲେକିନ୍ ଫିର୍ ବି ବହମାନେ ଭାବସନ୍ କିନି ଇଟା ହିଁ ଆମର୍ ଘର୍ ଦୁଆର୍ ଏ ରେ ବୋଲିକରି। ଆର୍ ଫିର୍ ବି କିନି ସେ ସେବା କରସନ୍। କିଛି ଲୋକର୍ ସାଙ୍ଗେ ଏନ୍ତା ହେଇଛେ କାଁ କହବେ? ମଖାମୁଖି କରିଦେସି। ମା ଗୋ, ଇ ତେଲ୍ କେତେ ଗୁରା ବାହାରି ଯାଇଛେ କେଁ ଯେ? ମୁଁ ବାହାର କର। କମ୍ ହେ। ଏତ୍କି କମ୍। କ୍ୟା କରସୁ? ମୁଣ୍ଡର ବାଲ୍ କେତେ ନି କେତେ ହେଲା, ତ ଦିଦିର ବିହା ତି କାଟବୁ ନା ବାଗି ଲାଗୁଛେ। କି ଲକ୍ଷ୍ମୀ ପୂଜା ତି କାଟବୁ ବୁଆ, ବିଟ୍ ମାରବୁ। ବିଟ୍ ମାରବୁ। ଏ ଲେଖବି, ଏ। ଆମର ଆୟୁର ଜାତକ ନା କେନ୍ କେନ୍ ଜାନିଛ କହ, ହାତ ଟେକ। କେନ, କେନ? ମୁଇଁ ବି ନି ଜାନେ। ମୁଇଁ ଜାନସି। କେନ? ROHT। ROHT, Rohit. ହଏ। ବାକ୍। ହଏ। କେନ୍ କହେଲା? ତୁଇ ତ କହିଲୁ। ତୋର୍ ନା D ତି ଯାଏସି, D ତି। ହଁ, ଜାନଲି, ଜାନଲି। ତ ଭିଡିଓ ଟିକେ ଏଡିଟ୍ କରସି, ତାପରେ କାଣା ଟିକେ ବନାମା, ଭୁକ୍ ଲାଗଲା ନା। ଖୁରି ନା ପହଲା ମାଞ୍ଜିବୁ ଯା। ବନାମି ପାସ୍ତା। କହେସନ୍ ଯେ ତମେ ଦିଦି କେନ୍ତା କରି ଶୁଖଲ, ଏତ୍କି ମୁଟା ଥିଲ ବୋଲିକରି। ତ ମୁଇଁ ବି ନିଜେ ନି ଜାନେ ଯେ ମୁଇଁ କେନ୍ତା ଶୁଖଲି ଆର୍ ଏତ୍କି ମୁଟା ଥିଲି, ସାୟଦ୍ ଖୁସ୍ ରହୁଛେଁ ସେଥିର୍ ଲାଗି। ତ ଆଘ କିନି ପାଏନ୍ ଟିକେ ପିଇଲେ ଦେହନ୍ତି ଲାଗି ଯାଉଥିଲା, ଏବେ କିନି ଯାହା ଖେଲେ ବି ନି ଲାଗବାର୍। କେନ୍ତା ଲାଇଫ୍ ଦେଖ। କେତେ କେତେ ମୁସ୍କିଲ୍ ଟି କରିଥିଲି। ଗିଞ୍ଜା ପଲାସି। ପଲାଲେ ପଲାଲା ହରିଆ, ହେତି କାଁ ଅଛି। ଇଥିନି ପଡ଼ି ତ, ଏ, ଏ, ଯା, ଯା, ହଁ, ହଁ, ହଁ। ଏନ୍ତା ପିଲା ଗୁଟେ। କଞ୍ଚା ମିର୍ଚା ପାସରି ଗଲା ଆଜ୍ ବଜାରରୁ। ମେଟ୍ ଚିପକାଲେ ବି ନାଇଁ ରହୁଛି ଆମର୍ ଘରେ। ଭାତ୍ ଦୁରା ଅଛେ, ନି ବି ରାନ୍ଧେନା। ପାସ୍ତା ଖାଇଲା ପରେ ଆର୍ ନି ଖାଏନା ବି ମୋ ବୁଆ। ଏତ୍କିଟା ପାସ୍ତା ବନାମି, ଆର୍ ଏଥିକିନି ତୁନ୍ ଟିକେ, ମାନେ ସବଜି, ପତରକୋବି, ଫୁଲକୋବି ଟିକେ ଅଧିକା ଦେଇଦେମି। ତ ଚାଲନ୍ ଫେର୍, ବେଶୀ ତ କଥାବାର୍ତ୍ତା ହେଇଗଲା, ଏବେକା ଭଏସ୍ ଓଭର୍ କଥା ହେଇ ପକାମା। ତ ଇନ ପାଏନ୍ ଡବକି ଥିଲା ନା, ତେଲ୍ ଅଲରେଡ଼ି ଦେଇଥିନି ନା, ସେଥିର୍ଲାଗି ପାସ୍ତାକେ ଦେଇଦେନି ଡବକିବାର୍ ଲାଗି। ଆର୍ ସିଆଡ଼େ ପତରକୁବିକେ କାଟି ପକାଲି, ପତରକୁବି ଦେମି, ଫୁଲକୁବି ନାଇଁ ଦିଆ ନା, ଫୁଲକୁବି ଥିଲା ଆର୍ ଦିନେ ଭାଜବାରେ କାମ୍ ଦେବା, ଗୁରୁବାର ଦିନ କହ। ତ ଧନିଆ ପତର, ଟମାଟର ଇନ ସବୁ କିନି ଧୁଇ ପକାମି ବୋଲ ତ ଅଦା, ରେସୁନ୍, ଏନ୍ଟା ମାନେ ଯେନ୍ ସସ୍ ବନାବାର୍ ଲାଗି କହ, ତ ହେଥିର୍ ଲାଗି। ଆରୁ ସିଆଡ଼କେ କିନି ଖୁରିଗିନା ଟିକେ ଥିଲା, ତ ଖୁରିଗିନାକେ ବି ମୁଇଁ ରଖି ସଙ୍ଗି ପକାସି। ଆମେ କିନି ଯେତେ କାମ୍ କଲେ ବି ନାଇଁ ଦିଶେ ଜାନିଛ କିନି। ଆରୁ ଇ ବାପର୍ ମାର୍ ଲାଡଲା ମାନେ କିନି ଯେନ୍ ଟିକେ ବାଗି କାମ୍ କରିଦେଲେ କିନି ସବକେ ଦିଶି ଯାଏସି ରେ ବୁଆ, ଇମାନେ ହିଁ କାମ୍ କରସନ୍ ବୋଲି ମତେ କିନି ପ୍ରାୟ ଲୋକ୍ କହେସନ୍ ଜାନିଛ କିନି। ମାନେ, ପଠେଇଦେଲୁ ତୋର୍ ବରକେ ଆର୍ ତୁଇ ଏସ୍ କରି ଖଉଛୁ, ତ ଆମର୍ ନିଜର୍ କମେଇ ଖଉଛେଁ, କାଣା ମତେ ଗଲା ଦିନୁ ଚାର୍ନାଟେ ପଠେଇ ଦେଇଛନ୍ କି ଚାର୍ନାଟେ ଦେଇଛନ୍ କେଁ କହ, କି ମତେ ଗଲା ଦିନ ହେଲେ କିନି ମତେ ଦେଇଛନ୍ ଆର୍ ଯାଇଛନ୍ କେଁ, ଉଲ୍ଟି ମୁଇଁ 1500 ଟଙ୍କା ଦେଇଛେଁ ବୋଲି ସେ ଲୋକଟା ଯାଇଛନ୍ ଜାନିଛ। ଏନ୍ତା ଲୋକ୍ ମାନେ ଥିସନ୍ ଯେ କିନି ପୁରା କେନ୍ତା ଲାଗିଯାଏସି ଖାଲି କଥା ମାନେ ଯେନ୍ କହିଦେସନ୍ ବେଲକେ କହିଦେସନ୍ ନାଇଁ କେଁ। ଇଆଡ଼େ କିନି ନିଜେ କମେ କମେ କରି ଖାଉଥିବ, ବାହାରକେ କବାର୍ କରି ନାଇଁ ଯିବାର୍ ବୋଲି କରି କିନି ଲୋକକେ ନାଇଁ ଦିଶେ। ଲେକିନ୍ ଘରେ ଯାହା ବି କାମ୍ କର, ଯାହା ବି କବାର୍ କର ନାଇଁ କେଁ, ସେଟା କାହାକେ ନାଇଁ ଦିଶେ। ଜାନିଛ, ବାହାରକେ କବାର୍ କରି ଯିବ ବେଲେ ସେ ଲୋକ୍ ହିଁ କବାର୍ କରସି, ଆର୍ ବାକି ଲୋକ୍ କିନି କବାର୍ ନାଇଁ କରନ୍ ବୋଲି କରି ଶୁନବାର୍ ଲାଗି ପାଏବ, ଜାନିଛ। ତ ଇନ କିନି ଦେଖ, ଘର୍ ଚଲବାରେ କିନି କେତେ ଜିନିଷ୍ ଲାଗ୍ସି, ତେଲ୍, ନୁନ୍, ଚିନି, ଚାହା, ଇଟା ସେଟା ଠାନୁ କିନି ସବୁ ଜିନିଷ୍ ଲାଗ୍ସି, ଲେକିନ୍ ସେଟା କିଏ ନାଇଁ ଜାନେ, ଜାନିଛ। ଆଏଜ୍ ମତେ ଦୁକାନ୍‌କେ ଯିବାର୍ ଥିଲା, ବାକି ଏବେ ତକ୍ ଯାଇ ନାଇଁ ପାରବାର୍ ତାଲି। ଚିନି ଆନବାର୍ ଥିଲା, ମଇଦା ଆନବାର୍ ଥିଲା, ବହୁତ ସାରା ଏନ୍ତା ଜିନିଷ୍ ଘରର୍ ଆନବାର୍ ଥିଲା, ବାକି ଯାଇ ନାଇଁ ପାରବାର୍। ଜାନନ୍ ନାଇଁ ନା, ଜାନିଛ, ଘରର୍ କିଛି କଥା। ଫୋନ୍ କରିକରି ପଚରାଲା ବେଲେ, କଥା ହେଲା ବେଲେ ବି ତ ପଚରେ ହେସି କି ନି, ହେତ୍କି ତକ୍ ନାଇଁ ହୁଏ ରେ ବୁଆ ସେ ଲୋକର୍ ହାତେ। ଗୁଟେ କିନି ମେହେଜି ଟୁକେଲ୍ ଘର୍ ଚଲାବାର୍, ତାପରେ ଛୁଆ ସକଲିବାରୁ ନେଇ କରି କିନି ସବୁ ଜିନିଷ୍‌କେ ମ୍ୟାନେଜ୍ କରବାର୍ କେତେ ମୁସ୍କିଲ୍ ଏ ଯେ କିନି ସେଟା କିଏ ନାଇଁ ଜାନେ। ଯଦି ଇ ଜାଗାରେ ଗୁଟେ ପିଲା ହେଲେ କିନି ସେ ପିଲାଟା ସବକେ ଦିସ୍ତା, ଲେକିନ୍ ଟୁକେଲ୍ ଲୋକଟା କିନି କାହାକେ ବି ନାଇଁ ଦିଶେ। ତ ମୋର୍ ଲାଇଫ୍ କିନି କାଣା ଆର୍ କହେମି ଜାନିଛ, ଯାହା ଗୁଟେ ବି କରବ ସଭେ କିନି ପଦେ ଶୁନେଇ ଦେସନ୍ ମତେ। ମାନେ କାଣା ଆରୁ କହେମି, ତ ମୁଇଁ ଦେଖ କାହିଁ କମେ ଯାଏ ନାଇଁ, ମୁଇଁ ଯାହା ବି କରସି କିନି ଘରେ କରସି। ତ ହେତେ ବେଲକେ କିନି ସଭେ କିନି ବସ୍ ଖାଲି ଇଟା କହେସନ୍ ଯେ ତୁଇ କେନିକେ କମେଇ ଯାଇଛୁ। ଆରେ କେନିକେ କମେଇ ଯାଏଁ କି ନାଇଁ ଯାଏଁ, ମୁଇଁ ଘରେ ବି ବସିଥାଏଁ, ମୁଇଁ ପଲଙ୍କରେ ଶୁଇ ବି ଥାଏଁ, ଲେକିନ୍ ମୋର୍ ଘର୍ ତ ଚଲୁଛେ। ମୁଇଁ ଯାହା ବି କରୁଛେଁ, ମାନେ କାହାକେ କାଣା ଆର୍ କହେମି କହ। ଇଆଡ଼େ କିନି ସେ ବମ୍ବେ ଯାଇଛନ୍ ଯେ ବି ଘରେ 5 ମାସ୍ ବସିଥିଲା ବେଲକେ କିଏ ଗୁଟେ ନାଇଁ କହୁଥିଲେ, ଧର୍ ପଏସା ଧର୍, ଇଟା ତୁଇ ଖା କି ପି କି ଚଲ୍ ବୋଲିକରି। ଆର୍ ଇଛନ୍ ବମ୍ବେ ଗଲା ବେଲକେ କିନି ଆସିକରି କହେବେ ଯେ ହଁ, ଖେଦିଦେଲୁ। ମାନେ ପ୍ରାୟ ଲୋକ୍ କହେସନ୍ ବଲ ତ, ଭିଡିଓରେ ବି କହେସନ୍ ଆରୁ ଲୋକ୍ ବି କହେସନ୍, ଖେଦିଦେଲୁ, ଖାଲି ଖେଦିଦେଲୁ ବୋଲିକରି। ତ କାଣା ପିଲା ଛୁଆ ଘର୍ ଦୁଆର୍ ଚଲବାର୍ ଲାଗି ଲୋକ୍ ଯିବା କି ନାଇଁ ଯିବା ଯେ, ମୁଇଁ ହେ ଜିନିଷ୍ଟା ବୁଝି ନାଇଁ ପାରେ, ଜାନିଛ। ନିଜର୍ ଲାଗି ତ ପହେଲା ଲୋକ୍ କମାବା, ଲୋକର୍ ଲାଗି କମଉ ନାଇଁ କମଉ, ହେ କି ନି? ତ ବସ୍ ସେଟା ଥିଲା କଥା। ଆରୁ ଇନ ମୁଇଁ ପାସ୍ତା ଟିକେ ବନେଇ ଦଉଛେଁ। ଆୟୁ ଦେଖୁଛ କିନି କେତେ ଥର ଲୁହୁର୍ ଟୁପୁର୍, ଲୁହୁର୍ ଟୁପୁର୍, ଲୁହୁର୍ ଟୁପୁର୍ ହେଉଛେ ଯେ କହ ନାଇଁ। ସେ ପାସ୍ତା ବନୁଛେ ବେଲକେ କାଣା ବନୁଛେ ଆଜ୍, ଆଜ୍ କାଣା ବନୁଛେ ବୋଲିକରି। ତ ଆୟୁ ଘାଏ ଦେଖିକରି ଯିବା, ଅଂଶିକାକେ ଘାଏ ଦେଖିକରି ଯିବା, ଜାନିଛ, ଆମର୍ ଘର୍ ତି ଇଟା ହି। ଆଜ୍ କିନି ସେ ରେଗୁଲେଟର୍ କିନି ଇଟା ସକାଲେ ଭାଙ୍ଗିଗଲା, ତ ଅନ୍ ଅଫ୍ କରବାଟା ଯେନେ କେଁ ରେଗୁଲେଟର୍ କହେସନ୍, କାପାସିଟର୍ କହେସନ୍ କି ଥର୍ମାମିଟର୍ କହେସନ୍ ଯେ ଜାଣା ବି କହେସନ୍। ତ ହେଟା କିନି ପ୍ଲାସ୍‌ରେ କିନି ମୁଇଁ ଅନ୍ ଅଫ୍ କରୁଛେଁ, ତ କାହାକେ ଗୁଟେ ଅନେ କରାମି ବୋଲୁଛେଁ। ତାପରେ ଇନ ନୁନ୍ ଆରୁ ହଲ୍ଦି ଦେଇଦେନି, ଆରୁ ତାପରେ ପେଷ୍ଟ ଦେଇକରି ଇଟାକେ ଭାଜିଦେନି। ଯେତେବେଲେ ପୁରା ଭଲ୍‌ସେ ଭାଜି ହେଇଗଲା କିନି, ହେତେ ବେଲକେ ଇନ ପାସ୍ତା ଦେମି, ମାନେ ସେ କୁବି ପହେଲା ଦେମି, ପତର୍ କୁବି ଯେନ୍ କାଟିକରି ରଖିଥିଲି କିନି, ସେ ପତର୍ କୁବିକେ ଦେଇଦେଲି। ତାପରେ କିନି ଇନ ଟିକେ ବାଗି ଭାଜି ଦେମି, ଆରୁ ତାପରେ ପାସ୍ତା ଟିକେ ଦେଇଦେମି, ଆରୁ ତାପରେ ଫେର୍ ଭାଜି ଦେମି ବଲ ତ। ଇଟା ହିଁ ବନାମି, ଆରୁ ସବୁ ଜିନିଷ୍ ଲାଗି ଟାଇମ୍ ମ୍ୟାନେଜ୍ ନାଇଁ ହେଇ ପାରୁଛେ, କାଏଁ କରମି ହେଲେ କହ? ଲାଇଫ୍ ଜିଉଛେଁ ବସ୍ ଖାଲି ହେଇଟା ଏ, ଜାନିଛ କିନି? ତ ଇନ ତାପରେ ପାସ୍ତା ଦେଇଦେଲି। ପାସ୍ତା ଦେଇ ସାରଲା ପରେ ମ୍ୟାଗି ମସାଲା ଆରୁ ଯେନ୍ ଟମାଟୋ ସସ୍, ସୋୟା ସସ୍ ଇଟା ମାନେ ରଖିଥିଲି କିନି, ହେଇ ସସ୍‌କେ ଫେର୍ ଦେଇଦେମି। ତ ଇନ କିନି ଇଟା ଜିରା ଧନିଆ ପାଉଡର ଟିକେ ବି ଦେଇ ଦଉଛେଁ। ଆମେ ପୁରା ଜାନିଛ ଦେଶୀ ଲୋକ୍, ଦେଶୀ ଜିନିଷ୍ ଟିକେ ନାଇଁ ଲାଗଲେ କିନି ଆମକେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ଆରୁ ତ ବସ୍ ସେଟା ଥିଲା କଥା। ଆର୍ ସନ୍ଧ୍ୟା ଟାଇମ୍‌ରେ ଆୟୁ ନାଇଁ ଯିବାର୍ ନା, ଆଏଜ୍‌ରୁ ଟ୍ୟୁସନ୍ ବନ୍ଦ ହେଇଗଲା ତାର୍। କେନ୍ଥିର୍ ଲାଗି ବନ୍ଦ ହେଲା ସେଟା ଆର୍ କେତେ କହେମି, ଥେଇ ଦିଅ, ନାଇଁ କହେନା। ତ ଇନ ତାପରେ ସେ ଖାଇ ଖୁଆ କରି ତାହା ଇଟା ମନକେ ଘାଏ ପଢ଼ାମି, ତ ରେଡି ହେଇଗଲା ଆରୁ। ତ ସବୁ ଜିନିଷ୍ କିନି ଗୁଟେ ଟୁକିଲ୍ ଲୋକ୍ ଯଦି ମ୍ୟାନେଜ୍ କରବାଟା, ଇ କାମ୍ ମାନେ କିନି ଟୁକିଲ୍ ଲୋକ୍ କାଣା ପିଲା ଲୋକ୍ ବି ନାଇଁ କରିପାରେ। ସବୁ ଜିନିଷ୍ କିନି ଗୁଟେ ପିଲା ବି ନାଇଁ କରିପାରେ କି ଗୁଟେ ଟୁକିଲ୍ ବି ଏକ୍ଲା କରି ନାଇଁ ପାରେ, ଜାନିଛ, ଯେତେ ଜିନିଷ୍ଟା ମୁଇଁ କରୁଛେଁ। ମାନେ ଘର୍ ମ୍ୟାନେଜ୍ କରବ, ତାପରେ ଛୁଆମାନକେ ସମ୍ଭଲାବ, ଛୁଆକେ ପାଠ୍ ପଢ଼ାବ, ତାପରେ ନିଜେ ପଢ଼ବ, ତାପରେ ଭିଡିଓ ବନାବ, ଭିଡିଓ ଲାଗି ଟାଇମ୍ ଦେବ, ଇ ସବୁ ଜିନିଷ୍‌କେ ନେଇ କେଁ ଯଦି ମୋର୍ ଜାଗାରେ ଅଲଗା କିଏ ହେଲେ ବି ନାଇଁ ବି କରିପାରତା, ପ୍ଲସ୍ କିନି ଯଦି କରିପାରଲେ ବି ଗୁଟେ ପିଲା ଲୋକ୍ ହେଉ କି ଗୁଟେ ଟୁକି ଲୋକ୍ ହଉ, ନାଇଁ କରିପାରତା। ତ ଦୁଇଟାକେ କିନି ରଡ଼ି ରଡ଼ି କରି ହାତ୍ ଧୁଇ ପଠେଇଛେଁ, ଜାନିଛ, ହାତ୍ ଗୋଡ଼୍ ଯେନ୍ ଧୁଇ କରି ଆସ୍ବା ତାକେ ହିଁ ଦେମି ବୋଲିକରି, କାରଣ ଦୁଇଟା ଖେଲି ଯାଇଛନ୍, ଖାଇ ସାରଲା ପରେ ଡାଇରେକ୍ଟ ଦୁଇଟାକେ ପଢ଼ାମି। ତ ମୁଇଁ ବି ଟିକେ ଖାଇ ପକାସି ବଲ ତ। ମୋର୍ ଅଂଶିକା ଭଲ୍ ଟୁକିଲ୍ ଏ ନା, ନାଇଁ ଧନ? ତୁଇ ତ ବିଲକୁଲ ଭଲଟା ନେସି। ଇଛନ୍ ଖେଇ ସାରଲେ ସିଧା ସିଧା ବହି ବସ୍ତା ବାହାର କରବୁ ଦେଖ। ମୁଇଁ? ତୁଇ ବି। 1 ଘଣ୍ଟା ପଢ଼ବି। 1 hours later. 1 hours. ମୁଇଁ 1 ଘଣ୍ଟା, 1 ଲେ ଷ୍ଟାର୍ଟ। 1 ଲେ ଷ୍ଟାର୍ଟ। ହଁ, ଚାଲ। ହାତେ ଖେଲି, ହାତେ ଖେଲି। କେନ୍ତା ଖାଏସି ଦେଖ, ସବଜି ବାଛି ବାଛି ସେଟା ବି। ଶାଗୁ ନାଇଁ ରାନ୍ଧନା ମୁଇଁ। ଭାତ ବି ନାଇଁ ରାନ୍ଧନା। ତୋର ଆଇ ଘନୁ ତେଲ୍ ଟିକେ ଆନବୁ, ଖାଇଦେବୁ। ଭାତ ଅଛି କି? ଖାଇକି ନାକର ପେନ୍ ବାହାରିଲା ନା। ନାଇଁ ଖାନା। ଆରେ ଆୟୁ। ତୋର ଆଇ ଘନୁ ଶାଗ ଟିକେ ଆନବୁ, ଖାଇଦେବୁ। ନାଇଁ ଖାନା ବଲି କଥା ବା। ନମ୍ବର ନା କରିକି ଆଣିଯିବି। ତାରପରେ କାଲକେ ଗୁରୁବାର ଜାନୁଛନ୍ ସମସ୍ତେ, ତ ହେଥିର୍ ଲାଗି ଘରେ ନା କପଡ଼ା ଲତା ଥିଲା, ତ କପଡ଼ା ଲତାକେ ବି ଚହତି ଦେସି। ଘରେ ନା ଯଦି ଏନ୍ତା ଚୌକିରେ ଗଦା ହେଇଥିବା, ମତେ ବିଲକୁଲ ଭଲ୍ ନାଇଁ ଲାଗେ। କାରଣ କାଲକେ ସବୁ ଘର ଦୁଆର ସଫା ସୁତରା କରମି, ନୁଡ଼ା କଟା ଘସମି, ତ ହେଥିର୍ ଲାଗି ଯଦି ଇଟା ଯଦି ଇ ସଙ୍ଗେ ଥିବା ବେଲେ ଭଲ୍ ନାଇଁ ଲାଗେ। ତ ଆମର୍ ବେଙ୍ଗଟି ବି ପଢ଼ି ଆସିଥିଲେ, ସାନେ ବେଙ୍ଗଟି ବଲ ତ। ତାପରେ କିନି ହେଟା ମୋର୍ ପାସ୍କେ ପାସ୍କେ ସେ ବେଙ୍ଗ ଟିକେ ପଢ଼ ବୋଲିକରି କହିଲେ, "ଇ ଲକେ କାଏଁ ବୁଲୁଛ?" ମାନେ ଯେ ବେଗ୍ ବସ୍ତା ଧରିକରି ଗଦବଦ ଗଦବଦ ଭାଗିଗଲେ। ତାପରେ ଆୟୁ କିନି ଆଜ୍ ଫେର୍ ନୂଆ ବହିଟେ ବାହାର କରିଛେ, ତ ତାହାକେ ଏଇଟା ପଢ଼ି ପଢ଼ି କରି ମୁଇଁ ବତେଇ ଦଉଥିନି। ସେ ଆଡ଼କେ ଅଂଶିକା ପଢୁଛେ, ଦୁଇ ଆଡ଼କେ ଦୁଇ ଲୋକ୍ ଅଲଗ୍ ଅଲଗ୍ ପଢୁଛନ୍, ଗୁଟେ ପାଖେ ବିଲକୁଲ ମୁଇଁ ନାଇଁ ରଖବାର୍, ନାଇଁ ହେଲେ କିନି ମହାଭାରତ କରବେ। ତ ଏଇନ ତାପରେ ଆୟୁ ଅଂଶିକା କିନି ଏଇଟା ଦେଖି ଆଣିଥିଲା, କାଣା କାଣା ସେ ଲେଖି ଯାଇଛେ ବୋଲିକରି। ତ ତାପରେ ଇମାନଙ୍କର ପଢ଼ା ସରଲା ପରେ କିନି ମୁଇଁ ଆଜ୍ ଭାତ ନାଇଁ ରାନ୍ଧିନା। ଭାତ ରାନ୍ଧମି ବେଲେ କିନି ପଢ଼ବାର୍ ଲାଗି ମତେ ଟାଇମ୍ ନାଇଁ ହଉଛେ, ତ ହେଥିର୍ ଲାଗି ଆଜ୍ ନି ରାନ୍ଧିନି ନା। ଭାତ ଦୁରା ଥିଲା ବେଲକେ ତାର୍ ଆଇ ଘରନୁ କିନି ଦାଏଲ୍ ଟିକେ ଆନିକରି ଖାଇଦେଲେ ଦୁଇ ଜଣ, ମୁଇଁ ନାଇଁ ଖାଇନା ବଲ ତ।